ହାଏ ଫ୍ରେଣ୍ଡସ୍, ଦେଖିପାରୁଥିବେ ମୁଇଁ କର୍ଲା ଆଉ ଆଲୁ କରି ଫାଇନାଲ୍ କାଟିଛେଁ। ଏଇଟାକେ ଭାଜ୍ବି ଆଉ ପଖାଲ୍ ଭାତ୍ ସଙ୍ଗେ ଖାଇବି ଭାବିକରି। ତ ଏଇଟା କାଟିଛେଁ, ଏଇଟା ବନାବି ବି। ଏଇଟା ଟିକେ ପାଏନ୍ ଟିକେ ଦେସି ବୋଲୁଛେଁ। ପାଏନ୍ ଟିକେ ଦେଇକରି ଏଇଟା ଟିକେ ଧୁଇ ହେବା, ଧୁଇବାର୍ ଲାଗି ପାଏନ୍ ଟିକେ ଦେଇଛେଁ। ତ ଏଇଟା ପିଆଜ୍ ମର୍ଚି କାଟିଛେଁ। ଏଇଟା କରେଇ ବି ବସେଇଦେଲି, ଏଇଟା ନିଆଁ ଜାଲ୍ଲି, ତେଲ୍ ଦେଲି, ଫୁଟନ୍ ପକେଇଛେଁ। ଏବେ ମର୍ଚିଟା ଟିକେ ପହେଲେ ପକେଇଦେବି। ମର୍ଚି ପକେଇଦେଲା ପରେ ପିଆଜ୍ ବି ପକେଇଦେବି। ଏଇଟା ମର୍ଚି ପକଉଛେଁ, ଏଖେନ୍ ଦେଖ ପିଆଜ୍ ପକାଲି। ପିଆଜ୍ ପକାଲା ପରେ ଟିକେ ସିଝିଯିବା, ତାର୍ ପରେ ଆମର୍ ଏଇଟା ଟିକେ ସିଝବାର୍ ଲାଗି ଛାଡ଼ିଛେଁ ପିଆଜ୍କେ। ତ କର୍ଲା ପକେଇଦେଲି। କର୍ଲା ପକାଲା ପରେ ଟିକେ ଘାଟି ଦଉଛେଁ। ଘାଟ୍ଲା ପରେ ଢାପିଦେବି। ତାର୍ ପରେ ଯେତେବେଲେ ଆମର୍ ଟେଷ୍ଟ ହେବା, ଭାଜି ଭୁଜା ସାରିଲା ପରେ ପଖାଲ୍ ଭାତ୍ ସଙ୍ଗେ ଆରାମସେ ଶାନ୍ତିସେ ଆଲୁ ଆଉ କର୍ଲା ଭଜା, ପଖାଲ୍ ଭାତ୍ ମୁଠେ ଆରାମସେ ଖାଇ ହେବା। ଜୟ ଭାରତ।